ଗୁଡ୍ ମର୍ଣ୍ଣିଂ ସମସ୍ତଙ୍କେ, ଜୁହାର, ଜୟ ମା ସମଲେଇ। ସମସ୍ତେ ଭଲ୍ ଥିବେ ଆରୁ ଆମେ ବି ଭଲ୍ ଅଛୁଁ। ଆମର୍ ଚ୍ୟାନେଲ୍ ମିତା ସମ୍ବଲପୁରୀ ଭ୍ଲଗ୍‌କେ ଆପଣମାନକେ ମୁଇଁ ବହୁତ ସାରା ସ୍ୱାଗତ କରୁଛେଁ କହ ତ। ଆରୁ 2-4 ଦିନ ହେଇଗଲାନ ମୁଇଁ ଭିଡ଼ିଓ ନି ଦେବାର୍, ଆରୁ ଆପଣମାନେ ଜାନିଥିବେ ମୋର୍ କାମ୍ ଚାଲିଛେ ବୋଲ ତ, ବହୁତଟେ କାମ୍, ତାର୍ ମାନେ ଏତ୍କି ସାରା କାମ୍ ଯେ ମତେ ଖାଏବାର୍ ପିଇବାର୍ ବି ମୋର୍ ଠିକ୍ ଠିକନା ନାଇଁ ନା, ସିଲାବାର୍‌ରେ ବିଜି ମୁଇଁ ଅଛେଁ। ଆଉ ଏଇଟା ନିକେ ଗୁଟେ ମୁଇଁ ସିଲେଇ ସାରିଥିଲି ନା, ଏଇଟା ସେକେଣ୍ଡଟା ଲଗେଇଥିଲି କହ ତ। ତ ପୁରା ଭିଡ଼୍ ଭାଡ଼୍ ଚାଲିଛେ କାମ୍, ଆରୁ ଇଥିର୍ ଲାଗି ବୋଲି ମୋର୍ ଭିଡ଼ିଓ ଆଡ଼କେ କିଛି ଧ୍ୟାନ୍ ନାଇଁ ଯିବାର୍ କହ ତ। ତ ସେଥିର୍ ଲାଗି ମୁଇଁ ଭିଡ଼ିଓ ବି ନି ଦେବାର୍, ଲେଟ୍ ଲେଟ୍‌ରେ ପୋଷ୍ଟ ହଉଛେ। ଭିଡ଼ିଓ ମାନେ ଅଛେ, ଆକ୍ଚୁଆଲି ମୁଇଁ ଏଡ଼ିଟ୍ କରି ନାଇଁ ପାରବାର୍, କାଁ କରବ। ଆରୁ ଜଣେ ଦୁଇ ଜଣ କହୁଥିଲେ କହ ତ ଯେ ଏନ୍ତା କଟୋରୀ ଯେନେ ନିକା କଟୋରୀ ବ୍ଲାଉଜ୍‌ର କଟିଂ ଦେଖାବ ବୋଲି। ଆକ୍ଚୁଆଲି ନିକା ମୁଇଁ ହୋରୋବୋଟ ହୋରୋବୋଟ ହେଇକରି କାଟୁଛେଁ, ଯେନ୍ଥିର୍ ଲାଗି କି ଭିଡ଼ିଓ ବନେଇ ନାଇଁ ହେବା। ଭିଡ଼ିଓ ବନାଲେ କିନି ଭଲ୍‌ସେ ସେ ସିଆଡ଼େ ଗୁଟେ ଧ୍ୟାନ୍ ଥିସି କହ, ହେନ୍ତା ନି ସେ କେଁ? ତ ସେଥିର୍ ଲାଗି ନିକା ମୁଇଁ ସିଆଡ଼େ ଧ୍ୟାନ୍ ଦେଇ ନାଇଁ ପାରବାର୍। ତ ମୁଇଁ ଯଦରି ବି ନିକା ସାର୍ମି, ସାରି ସାରିଲା ପରେ ନିକା ଯଦରି ବି ମୋର୍ ସିଲାବାଟା ସରିଯାଉ, ଆର୍ ଆପଣମାନକେ ନିକା ଫୁରସତ୍ ଟାଇମ୍‌ରେ ନିକା ମୁଇଁ କେନ୍ତା କେନ୍ତା କରି କାଟ୍‌ସି ଯେ ଆପଣମାନକେ ଦେଖାମି। ଠିକ୍ ହରବର ତରବର ସିଲଉଥିନି କହ ତ, ମୋର୍ ମେସିନ୍‌ର ତଲ୍ ସାଇଡ଼୍ ଇଟା ନିକେ, ଯେନ୍ ତଲେ ଯେନ୍ ଲାଗ୍‌ସି, ଯେନ୍ ବବିନ୍ ଲାଗ୍‌ସି, ସେଟା ନିକେ ହିଟି ହେଇଗଲା ଆର୍ ପୋଡ଼ିଗଲା। ଆଉ ଇଟା ନିକେ ଢିଲ୍ ହେଇଯାଇଛେ ଯେ ନିକେ, ଇଟା ଅଟୋମେଟିକ୍ ନିକେ ସୂତା ଯଦରି ବି ଟିକେ ଜହରି ସେ ମାଡ଼ି ମୁଡ଼ା ଦେବ ବୋଲେ ଲାଗିଗଲେନି, ସେ ତାର୍ ସୁଖେ ପଡ଼ି ଯାଏସି କହ ତ। ତ ଇଟାକେ କିନି ଏନ୍ତା ହିସାବେ ମୁଇଁ ଲଗାସି, ନିଜେ ଲଗେଇ ପକାସି ନ କହ ତ। ଆଘ ନିକେ ପହେଲା ପହେଲା ନାଇଁ ଜାନିଥିନି ବେଲକି ନିକେ ବହୁତ୍ ବିତବିତା କରେ ମୋର୍ ଟେଲର୍‌ଟା। ଯଦି ବି ଇନେ ସେନେ ଟିକେ ହେଟା ହେଲା ବେଲେ କିନି ସେଟାକେ ପାଟନାଗଡ଼ ବୋହନ୍, ବେଲେ ଆମର୍ ଇଠାନେ ପାଖେ ଆନ୍ତରେ ନାଇଁ ହୁଏ କିନି, ଇ ବେଲପଡ଼ାରେ ବି କିନି ସଜେଇ ନାଇଁ ହୁଏ। ତ ଛୋଟିଆରୁ ଛୋଟିଆ ଜିନିଷ୍‌ଟେ ବି ହେଲେ କିନି ମୁଇଁ ପାଟନାଗଡ଼ ପଠା ହୁଏଁ। ଏଭେ ନିକେ ମୁଇଁ ନିଜେ ଜାନ୍‌ଲି ନ କିନି, ସବୁବେଲେ କିନି ଟେଲର୍‌ର ହର୍ ବଡି ପାର୍ଟ ଖୁଲି ଦେଇକରି ମୁଇଁ ଲଗେଇ ପକାବାର୍ ଲୋକ୍ ଏ। ତ ଏଇଟା ନିକେ ସବୁ ହିଟି ଯାଇଥିଲା, ତ ମୁଇଁ ସେଟାକେ ନୂଆଠି ହିଟେଇକିନା ସେଟାକେ ଫେର୍ ଫିଟିଂ କଲି, ସେତି ଲଗାନି। ଆର୍ ଏଇଟା ନିକେ ସ୍କ୍ରୁନେ ସେଟାକେ ଟାଇଟ୍ କରି ନଉଛେଁ। ଆଉ ଏଇଟା ନିକେ ଏନ୍ତା ବହୁତ ବରଷ୍ ହେଇଗଲାନ, ନାଇଁ ହେଲେ ବି 6-7 ବରଷ୍ ହେଇଗଲାନ କିନି, ବେଲେ ତଲ୍ ଆଡ଼େ ଟିକେ କିନି ଏନ୍ତା ଜିହିଲା ଲେଖେ ହଉଛେ, ବେଲେ ଟିକେ ସୂତା ସୁତି ଲାଗ୍‌ବା ବେଲେ ଘିଚି ଦେବ ବେଲେ ନି ପୋଡ଼ି ଯାଉଛେ ସେଟା। ତ ଇଟା ନିକେ ବ୍ଲାଉଜ୍ ଗୁଟେ ମୋର୍ ହେଇଗଲା। ଇଟା ନିକେ ଆକ୍ଚୁଆଲି ମୋର୍ ବ୍ଲାଉଜ୍‌ଟେ ଥିଲା, କାଲି ରାତି ଅଧା କରିଥିଲି କହ ତ। ତ ଇଛେନ୍ ନିକେ ମତେ ସକାଲୁ ସେଟାକେ ପୁରା କରବାର୍ ପଡ଼ଲା। ମୁଇଁ ସେଟା ରାତି ସିଲଉଥିନି ବେଲେ ଏକ୍ସଟ୍ରା ଟାଇମ୍‌ରେ, ଜାନିଛ କାଁ? ଦିନ ଭର୍ ନିକେ ଲୋକଟା ସିଲାଲେ ନିକେ, ରାତି ନିକେ ମୁଇଁ ଆମରଟା ଅଛି ବେଲେ ସେଟାକେ ଘାଏ ଘାଏ ମୁଇଁ ଟାଇମ୍ ବାହାର କରି କରି ସିଲଉଥିଲି। ତ ସେଟା ନିକେ ରାତି ମୁଇଁ କମ୍ପ୍ଲିଟ୍ କରି ନାଇଁ ସାରିଥାଇ, ତ ମୁଇଁ ସେଥିର୍ ଲାଗି ନିକେ ସକାଲେ ସେଟାକେ ମୁଇଁ କମ୍ପ୍ଲିଟ୍ କରି ପକାଲି। ଆର୍ ଇଟା ନିକେ ବଜାର୍ ଥିଲା, ତ ସାମାନ୍ ଆନିଛନ୍ ବଜାରରୁ, ଆରୁ ବାବୁକେ ସିଙ୍ଗଡ଼ା ନେଇ ଆନିଦେଇକିନି, ସେଥିର୍ ଲାଗି ସେ ନି ମତେ ସିଙ୍ଗଡ଼ା ନେଇ ଆନିଦେଲେ ବୋଲିକିରି କହୁଥିଲା ଇଟା। ତ ମୁଇଁ 2-4 ଦିନ ଭିଡ଼ିଓ ନେଇ ଦେଇଥେଇ, ତ ଆପଣମାନେ ମତେ ପାସରି ଦେଲେ ନା ଲେଖେ ଲାଗୁଛେ। କିହେ ଗୁଟେ ବି କମେଣ୍ଟ ନାଇଁ କରବାର୍ କି ଆମର୍ ଦିଦି କାଁ ହେଲା ଯେ ଭିଡ଼ିଓ ନେଇ ଦେବାର୍ ବୋଲି। ତ ମୁଇଁ ଆପଣମାନକେ ସୋର୍ କରିଦଉଛେଁ ବୋଲ ତ। ତ ଇଟାରେ ମୁଇଁ କାଁ ବୋଲଛେଁ, ମତେ କିହେ ସୋର୍ ନାଇଁ କରବାର୍ ନୁ, କିହେ କମେଣ୍ଟ ନାଇଁ କରବାର୍, ହେଥିର୍ ଲାଗି ମୁଇଁ ଭିଡ଼ିଓ ଦେଲେ କି ନି ଦେଲେ ବି ବୋଲିକିରି ମୁଇଁ ଭାବୁଛେଁ ମୋର୍ ମନେ ମନେ ବୋଲ ତ। ତ ଆପଣମାନେ ମତେ ସୋର୍ କରସନ୍ କି ନି ଯେ କହେବେ, ମୁଇଁ ଭିଡ଼ିଓ ନେଇ ଦେଲେ କମେଣ୍ଟ କରିକିନା କହେବେ କହ ତ। ଆର୍ ଇଟା ନିକେ ଏଠାନେ ମୁଇଁ ବସିଥିଲି, ବଜାରରୁ ସାମାନ ଆନଲାଟାକେ ନିକେ ଲିକା ରଖି ନଉଥିଲା। ଆର୍ ଇଟା ନିକେ ବାବୁ ପଇସା ନେଇ ନେଇ ନିକେ ଇଟା ଏନ୍ତାଟା ଘିନି ଘିନି କିରି ଆନୁଛେ, ଯେନ୍ଟା କି ଇଥି ପରେ ଆଚାର୍ ଥିସି। ଦେଖ କେତେ ଗଦେଇଛେ ଜଡ଼ୁଆଟା, ସବୁବେଲେ ଯେଇ ଯେ କିନି 5-5 ଟଙ୍କା ନଉଛେ, ବିସ୍କୁଟ୍ କି ମିକ୍ସଚର୍ କି ଅଲଗା କାଣା ଆନବୁ ବେଲେ ନାଇଁ ବୋଲଛେ ବୋଲ ତ। ଆର୍ ସେ ଆଚାର୍ ଖାଇବାରେ ତାର୍ ଇଚ୍ଛା, ସେ ଟୁକେଲ୍ ଲୁକ ଲେଖେ ଆଚାର୍ ଖାଏବା। ଛୁଆମାନେ ଛୋଟ୍ ଥିଲା ବେଲେ ଖୁବ୍ ହେନ୍ତା କରସନ୍ ନା, ପିଲା ହଉ କି ଟୁକେଲ୍ ହଉ। ତ ଏଠାନେ ନିକେ ମତେ ଫେର୍ ପଇସା ମାଗୁଥିଲା କି 5 ଟଙ୍କା ଗୁଟେ ଦିଅ ଯେ ମୁଇଁ ଖାଇବାଟା ଘିନି ଯିମି ବୋଲିକିରି କହୁଥିଲା। ତ ମୁଇଁ ନେଇ ଦିଏ ବୋଇଲି କହ ତ। ଖାଲି ସେ ବିସ୍କୁଟ୍ ଖାଏତା ବେଲେ ସୋ ଯାଏତା କହ। ସେଟା କିନି ସେ ଯେନ୍ ଆଚାର୍ ନିକେ ପୁରା ସେଥି ଫେର୍ ଥାଏ ବି ନି, ଟିକେ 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 ଥିବା ଯେନ୍ଟା କି ଟୁଣେ ବି ନି ଲାଗେ, ହେନ୍ତାଟା ଆନି ଆନିକିନା ପକଉଛେ। ଆଉ ଏଇଟା ନିକେ ଶାଗ୍ ଯେନ୍ଟା କି ପଦ୍ମା ଭାଜି କହେସନ୍ ପରେ, ତ ସେଟାକେ ମୁଇଁ ରାନ୍ଧ୍ମି। ମତେ ହେ ଶାଗ୍ ତୁନ୍ ଇଥିର୍ ସେଥିର୍ ବାବଦରେ ହେତି ଜଣା ନାଇଁ ନା କହ ତ, କେନ୍ଟାକେ କାଣା କହେସନ୍ ଯେ। ଆଉ ଏଇଟା କଡି ଆନିଛନ୍ ଯେନ୍ଟା କି ମୁଇଁ ମାଖନ୍ ଶାଗ୍‌ରେ ଲଗାମି। ଆଉ ଏଇଟା ନିକେ ମଛଡ଼ ଚାପି ପକାଲା। ଆର୍ ଏଇଟା ଦେଖୁନ୍, ମୁଇଁ କେତେଟି ବ୍ଲାଉଜ୍ ଇଟା ସିଲେଇ ସାରିଛେଁ, ଏଇଟା କିନି ହାତ୍ କାମ୍ କରମି କହ ତ। ଏଇଟା କାଟଲାଟା ମାନେ ବି ଅଛେ ଯେନ୍ଟା କି ମୁଇଁ ସେଟା ସିଲାମି। ଆର୍ ବହୁତଟି ଅଛେ, ଖଣ୍ଡେ ଖଣ୍ଡେ କରି ମତେ କାଟବାର୍ ପଡୁଛେ କହ ତ। କାଟି କାଟିକିରି ସିଲଉଛେଁ, ମୁଇଁ କାଟି ନି ପାରଛେଁ ଭଲସେ ବେଲେ କିନି ସିଲାବାର୍ ବି ମୋର୍ ନି ଉସରିବାର୍। ଆର୍ ଏତ୍କି ସାରା ଅଛେ ଯେ ନେଇ କହନ, ମୁଇଁ ବୋଜିତା ତ କେନ୍ତା କରି ସରାମି ଯେ କେଜାନେ, ମୋର୍ ମୁଡ୍ ଖରାପ୍ ହେଇଯିବା ସୋର୍ କରି କରି ଭଲିଆ ଲାଗିଗଲାନ। ଏଇଟା ଚକେଲ୍ କରିଥିଲି ସକାଲେ କହ ତ, ଏଇଟା ଆମିଲା ରାନ୍ଧ୍ମି ବୋଲିକିରି ମୁଇଁ ଚଉଲ୍ ଟିକେ ବତୁରେଇଛେଁ। ଆଉ ବହୁତଟେ ଗରମ ଲାଗୁଛେ ନା, କୁଲର୍ ବନ୍ଦ କରିକରି ଭିଡ଼ିଓ ଏଡ଼ିଟ୍ କରୁଛେଁ। ଇଆଡ଼େ ମୁଇଁ ଭିଜି ଗଲି ନା ପୁରା ଝାଲ୍ ନେ। ତ ଚାଲନ୍ ଫିର୍ ଆପଣମାନେ ଚ୍ୟାନେଲ୍ରେ ଯୁଡ଼ି ରହିଥିବେ। ଜିନ୍ସର ଲୁକ୍ ବଦଲାଇ ଦିଆ ହେଇଛେ ଦେଖ, ଇଟାକେ ନିକେ କାଟିକିନା ଆମେ ରୁଇଙ୍ଗ୍କେ ଘିଚିଛେ ଇଟା ଲିକା, ନାଇଁ ରେ? ଇଟା କିନି ଟାଇଟ୍ ହଉଥିଲା ଏଇ ଜିନ୍ସଟା କିନି, ବେଲେ ଇକିନି ସର୍ଟ କରି ନେଇଛେ। ଆର୍ ମୋଡ଼ିକିରି ସିଲେଇ ଦେମି ବୋଲୁଥିନି ମୁଇଁ, ହେଲେ ନିକେ ଫେର୍ ଭାବଲୁ କି ମୁଇଁ ଭାବଲି ନ, ଖୁଲି ଦେବୁ ଇନି ବୋଲିକିରି ଖୁଲିଦେଲା। ଅଥା ଲାଗିଯାଉଛେ କଥା ହେବାକେ। ମୁଇଁ ସୋନି କହିଥିଲେ ନି କରୁଥିତୁ ତୁଇ ନା? କରୁଥିନି ନା। କେନା ଖୁଲି ପାରିଥିତୁ ତୁଇ? ନି ଜାନିଥିତୁ ନା? କେନ୍ତା ମସ୍ତ ହେଇଛେ କି ନି? ମସ୍ତ ହେଇଛେ। ଆର୍ ଟିକେ ଟିକେ ଖୋଲି ଦେବୁ ଯେ ଖୁବ୍ ବିଲ୍ ଲାଗୁଛେ ନାଇଁ ରେ, ପେଚ୍ ପେଚ୍ ଲାଗୁଛେ ବହୁତ। ହେବା ନା ଏତେ। ପିନ୍ଧଲା ପରେ କେନ୍ତା ଦିଶବା ଯେ पता चलेगा। कितना छोटा कर दिया है। ସର୍ଟ ଟାଇଟ୍ ହେସି ରେ। ଏ ବା ଦେଖ ରେ, ଏଟା କେନ୍ତା କରିଛେ। ତୁଇ ତ ଏଇଟା କରିଛୁ, ଖାଇଛୁ ଆରୁ। ଏ ଚିନିଟା ଏଠି। କାଁ ଥି କିରା ଥିଲା ଯେ, ତୋତେ ସବୁଥି କିରା ବାହାରୁଛେ ଖାଲି। ଚୁଚା ଥି ଖାଲି କିରା ଥିଲା ବୋଲୁସି। ଯେନ୍ ଜିନିଷ୍ ଗୋଟେ ଖାଇବାର ମନ୍ ନି ଥିଲେ କିରା ଥିଲା। ଚାଟି ଚାବୁଛେ ପାଟି। ସ୍କୁଲ ଯିବାର ବାହାନା ନି ପାଇଲେ ମତେ ଝାଡ଼ା ହଉଛେ, ଠନକି ମାରୁଛେ, କେନ୍ତାଟା ଯେ ସୋର୍ ବି ନି ପାଇବାର ନା ହେଲେ। ବେଟା ରେ, ଭଲ୍ କରି ରଖ। ତ ମୁଇଁ ଇଟା ନିକେ କଦଲୀ ଭାଜିଥିଲି କହ ତ, ଆରୁ ରନ୍ଧାବଢ଼ା କିଛି ସେୟାର୍ ନାଇଁ କଲିନ ମୁଇଁ, କାରଣ କିନି ବହୁତ ତାର୍ ମାନେ କହୁଛେଁ ପରେ। ତ ଇଟା ଆମିଲା ଟିକେ ମୁଇଁ ବସେଇଛେଁ ଇଆଡ଼େ, ଯେନ୍ଟା କି ମୁଇଁ ରାନ୍ଧମି। ଆର୍ ସବୁ ସେଥି ଲଗେଇ ସାରିଲିନ କହ ତ, କଡି, ପାତଲଘଣ୍ଟା ଆରୁ ବାଇଗନ୍, ଆର୍ ଇଟା ମୁଇଁ ମସଲା ବି ବାଟି ସାରିଲିନ, ଆର୍ ସେ ଶାଗ୍‌ଟାକେ ମୁଇଁ କାଟିକିନା ରଖି ନେଇଛେଁ। ତ ସେଟାକେ ମୁଇଁ ରାନ୍ଧମି। ଆର୍ ଏବେ ନିକେ ମୁଇଁ ସବୁ କିଛି ସାରି ଦେଇଥିଲିନ। ଆର୍ ଇଟା ସନ୍ଧ୍ୟା ଟାଇମ୍‌ରେ ଟିକେ ମୁଇଁ ଭିଡ଼ିଓ ବନେଇ ପକଉଛେଁ କହ ତ। ଇଥିର୍ ଲାଗି ବୋଲିକରି ସିଲାବାର ଟେନସନ୍ ଲାଗି ବୋଲିକରି ମୁଇଁ ଭିଡ଼ିଓ ଭଲସେ ବନେଇ ନାଇଁ ପାରବାର୍। ଆରୁ ଜାନିଛନ୍ କେଁ, ଇନିକି ସେନିକି ଯିବାର୍ ବି ପଡୁଛେ ମତେ। ଆଗକେ ଆଗକେ ଭିଡ଼ିଓ ମାନେ ଆସ୍ବା କହ ତ, ଆପଣମାନେ ଦେଖିବେ। ସେଥିର୍ ଲାଗି ବୋଲି ମୋର୍ ସିଲାବାର୍ ଗୁନ୍ଦଲେଇ ହେଇଯାଉଛେ କିନି ବେଲେ ମତେ ଦିନେକେ ନିଏ, ଦିନେ ଦିନେକେ ଚାର୍ ଖଣ୍ଡ ପାଞ୍ଚ ଖଣ୍ଡ ସିଲାବାର୍ ପଡୁଛେ। ତ ସେଥିର୍ ଲାଗି ମୁଇଁ ଭିଡ଼ିଓ ଏଡ଼ିଟ୍ କରି ନାଇଁ ପାରବାର୍ କି ଭିଡ଼ିଓ ବନେଇ ନାଇଁ ପାରବାର୍। ତ ଚାଲନ୍ ଫିର୍ ଆଜିର୍ ଭିଡ଼ିଓ ମୁଇଁ ଇଠାନେ। ଆରୁ ଇଟା ନିକେ ଇ ବ୍ଲାଉଜ୍ ଡିଜାଇନଟା କେନ୍ତା ଦିଶୁଛେ କମେଣ୍ଟ କରିକିରି କହେବ କହ ତ। ମୁଇଁ ଯଦି ବି ଫୁରସତ୍ ଟାଇମ୍‌ରେ ସିଲାତି ନି ବେଲେ ଭିଡ଼ିଓର, ତାର୍ ମାନେ ବ୍ଲାଉଜର ଭିଡ଼ିଓ ବି ବନେଇ ପକାତି ବୋଲି ଭାବସିଁ କହ ତ। ହେଲେ ନିକେ ହରବର ତରବର ସିଲାବ ବେଲେ କିନି ଭିଡ଼ିଓ ଯଦି ବି ଷ୍ଟାର୍ଟ ହେଇଛେ, ତାର୍ ମାନେ ଯଦି ବି କ୍ୟାମେରା ଲାଗିଛେ ବେଲେ ନି ମୋବାଇଲଟା, ତ ସେଥିର୍ ଆଡ଼େ ଫିର୍ ଧ୍ୟାନ ଯାଉଥିସି, କେନ୍ ଜାଗାଥି ଭିଡ଼ିଓ ବନାବ, କେନ୍ ଜାଗାଥି ନାଇଁ ବନାବ, ଏନ୍ତା ହଉଥିସି କିନି। ତ ସେଥିର୍ ଲାଗି ନିକେ ମୁଇଁ ଭିଡ଼ିଓ ନାଇଁ ବନାବାର୍ ନ, ଆରୁ ସେଥିର୍ ଲାଗି ଜଲ୍ଦି ଜଲ୍ଦି ସିଲାବାର୍ ପଡୁଛେ ବୋଲି ନି କରବାର୍ କହ ତ। ଇଥି ନିକେ ଭାଁରେ ଷ୍ଟୋନ୍ ମାନେ ଟିପମି, ଆର୍ ମୋର୍ ମୋବାଇଲ କେନ୍ତା ହେଲା ଯେ ଝାପ୍ସା ଦିଶୁଛେ, ନାହେଲେ ବ୍ଲାଉଜଟା ବହୁତ ସୁନ୍ଦର ଦିଶୁଛେ କହ ତ। ପିନ୍ଧଲା ପରେ ଭଲ୍ ଦିଶବା। ଯେନ୍ ଇଟା ସିପନରଟା କିନି ବେଲେ ଯେନ୍ ବନେଇଛେଁ ଯେନ୍ ଷ୍ଟାଇଲ୍ ସେଟା ନିକେ ତାର୍ ମାନେ ଭଲ୍ ଦିଶବା। ଷ୍ଟୋନ୍ ଗୁଟେ ଗୁଟେ ଟିପମି, ଯେନ୍ ତିନ୍ ତିନ୍ ଖୁଟିଆ ହେଇଛେ ସେତିନ।